ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ମା ସମଲେଇଙ୍କର କୃପାରୁ ସମସ୍ତେ ଭଲରେ ଥିବେ ଆଉ ଖୁସିରେ ବି ଥିବେ। ତ ଚାଲୁନ୍, ଯେତେ ବି ନୂଆ ପୁରୁଣା ମୋ ଚ୍ୟାନେଲ୍ରେ ଯୁଡ଼ିଛନ୍, ସମସ୍ତଙ୍କୁ ସ୍ୱାଗତ। ଭିଡ଼ିଓଟା କଣ୍ଟିନ୍ୟୁ କରିଥୁନ୍। ଆଉ ମୁଇଁ କେନ୍ତା କପଡ଼ା କାଟୁଛେଁ ଦେଖି ପାରୁଥିବେ। ଆଉ ଯେନ୍ ଆଡ଼େ ନେକେଁ ଉରେବି ଟାଇପ୍ ହେଇଛେ, ସେ ଫାଲେ ମୁଇଁ ଏଇଟା କପଡ଼ା କାଟମି। ଆଜି ଆପଣମାନଙ୍କର ସାଙ୍ଗେ ସେୟାର କରମି କେନ୍ତା କରି ମୁଇଁ ବ୍ୟାଗ୍ ବସାସିଁ ଏଟା। ତ ବ୍ଲାଉଜ୍ର ବ୍ୟାଗ୍ କେନ୍ତା ମୁଇଁ ବସାସିଁ, ତାପରେ ଯେ ଗାଉନ୍ର ବ୍ୟାଗ୍ କେନ୍ତା ବସାସିଁ, ତ ହେଇଟା ମାନେ ମୁଇଁ ଦେଖାମି। ବାକି ଟିକେ ମୋର୍ ଭିଡ଼ିଓ ଟିକେ ଡେରିକେ ଯାଉଛେ, ଇହାଛିନି ପଞ୍ଚକ ଚାଲିଛେ ନା, ତ 7 ଦିନ ତକ୍ ମତେ ରନ୍ଧା ବଢ଼ା ଯେନ୍ଟା କି ମନ୍ଦିର୍ ଗୁଡ଼ି ବୁଲି ବି ଯିବାର୍ ହଉଛେ, ତାପରେ ଯେ ରନ୍ଧା ବଢ଼ା କରବାର୍ ଅଛେ, ତ କମ୍ ଦିନ ବି ହଉଛେ, ଦେଖି ପାରୁଥିବେ, ରାନ୍ଧୁନ୍ ରାନ୍ଧୁନ୍ ଟାଇମ୍ ପଲେଇ ଯାଉଛେ। ତ ହେଥିର୍ ଲାଗି ସିଲାବାର୍ ଆଡ଼େ ମୁଇଁ ଟିକେ ନାଇଁ ପାରବାର୍ ନ ସିଲେଇ, ତ ହେଥିର୍ ଲାଗି ଭିଡ଼ିଓ ବି ନାଇଁ ଦେଇ ପାରବାର୍। ତ ବାକି ଯେନ୍ଟା ବି ବ୍ଲଗ୍ ଛାଡ଼ମି ଡେଲି ରୁଟିନ୍ର, ହେଟା ବି ଟିକେ ଦେଖିବେ ଆପଣମାନେ ଆଉ ସପୋର୍ଟ କରିବେ। ତ ସିଲାବାଟା ତ ହେତେ ଦେଖୁଛନ୍ ନାଇଁ ପାରୁଛେଁ ଦେଇ। ତ ଏଇଟା ଦେଖୁନ୍, 2 ଇଞ୍ଚର ମୁଇଁ କପଡ଼ା ଦେଖିଲେ ନାପିକରି ନେଇଛେଁ, ଯେନ୍ଟା କି ଉରେବି ଟାଇପ୍ର କପଡ଼ା। ଆଉ ଇ କପଡ଼ା ହଉଛେ ଅସ୍ତର କପଡ଼ା, ଆଉ ଶାଢ଼ୀର କପଡ଼ା ନୁହେଁ ସିଏ। ଅସ୍ତର କପଡ଼ା ନେଇକରି ମୁଇଁ ଗଲାପଟି ବସାସି, ଆଉ କେନ୍ଥି ପାଇପିନ୍ ଦେବା ଥିଲେ ବି ହେ ଅସ୍ତର କପଡ଼ାର ଏକା, ଇ କପଡ଼ାର ଏକା ପାଇପିନ୍ ଦେସି, ଯେନ୍ଟା କି ଭଲ୍ ହେସି। ଅସ୍ତର କପଡ଼ାର ପାଇପିନ୍ ଦେଲେ ବିଲକୁଲ ଭଲ୍ ନାଇଁ ହୁଏ, କପଡ଼ାର ପାଇପିନ୍ ଦେଲେ ଏକା ଭଲ୍ ହେସି। ତ ପାଇପିନ୍ ତ ଲଗାବାର୍ ନାଇନ, ମତେ ଭିତରକେ ମୁଡ଼ବାର୍ ଅଛି। ତ ଦେଖୁନ୍, ଗଲାପଟିର କପଡ଼ାଟା ମୁଇଁ କାଟି ପକଉଛେଁ। ଆଉ ହେଥିର୍ ଲାଗି ଡେଲି ବ୍ଲଗ୍ ବି ଟିକେ ଦେଖିବେ। ଆଉ ସିଲାବାଟା ଦେଖୁନ୍, ମୁଇଁ ଦେଇ ନାଇଁ ପାରବାର୍ ସତ୍ କହେବାର୍ ଗଲେ। ଆଉ ମୋର୍ ମେସିନ୍ ବି ନାଇଁ କାଏଁ ଇହାଛିନି ଟିକେ, ଆଜିର କଥା ମୁଇଁ କହୁଛେଁ, ଯେନ୍ଟା ଏଇଟା ମୁଇଁ ଭଏସ୍ ଦଉଛେଁ, ତ ଖରାପ୍ ହେଇଗଲାନ, ତ ମେସିନ୍କେ ମତେ ବି ଦେଖାବାର୍ ଅଛେ। ଆଉ ହେନ୍ତା ହେଇଗଲା ନାଇଁ କାଏଁ, ଇ କାର୍ତ୍ତିକ୍ ମାସ୍ ସଲେ ଯାଇକି ମୁଇଁ କାଏଁସି ଆଉ ସିଲେଇଟା ଦେଇପାରମି, ନାଇଁ ହେଲେ ଦେଇ ନାଇଁ ହେବା। ତ ଏଇଟା ଦେଖୁନ୍, ଯେନ୍ ଆଡ଼େ ତେର୍ଛା ହେଇଛେ, ତେର୍ଛାକେ ତେର୍ଛା ଦେଲେ ବିଲକୁଲ ବି ଭଲ୍ ନାଇଁ ହୁଏ। ତ ଗୁଟେ ଫାଲି ସିଧା ଆଉ ଯେନ୍ ତେର୍ଛା ଥିସି, ହେଇଟାକେ ଧରିକିରି ସିଲାଲେ ହେଇଟା ଏକା ଭଲ୍ ହେସି। ତ ଏକ୍ ପୁରିଆ ଧରିକିରି ସିଲାବେ ହେଲେ ବି ହେସି। ଆଉ ଏ ଦେଖୁନ୍, ଏକ୍ ପୁରି ଦେଇକି ଦେଲେ ବି ସିଲାଲେ ଗଲାପଟି ଲଗାଲେ ହେବା। ଦେଖୁନ୍, ଆଉ ଦୁଇ ଆଡ଼େ ମୁଇଁ ମୁଡ଼ିକିରି ଇହାଛିନି ସିଲାମି, ଯେନ୍ଟା କି ଡବଲ୍ ପରସ୍ତ ମୁଡ଼ି ଦେମି ଆଉ ସିଲାମି। ତ 2 ଇଞ୍ଚର କପଡ଼ା ନେଇଥିଲେ ନିକେଁ ଦୁଇ ସାଇଡ଼୍ କରି ମୁଡ଼ି ଦେଲେ ହେସି। ତ ଏଟା ଦେଖୁନ୍, ମୁଇଁ ଆର୍ ଗୁଟିଏ ନାପି ଦେଖିଲି ଭାଏଲ୍ ହେବା ବୋଲିକିରି, ଟିକେ ଲମ୍ବା ଲମ୍ବାଟା ବଡ଼ଟା ଦୁଇଟା ବାହାରଲା କିନି, ତ ହେଥିର୍ ଲାଗି ଟିକେ ନାପି ଦେଖିଲି ଭାଏଲ୍ ହେବା ବୋଲିକିରି, ବାକି ନି ହେଲା ସେଟାକେ। ତ ମତେ ଆଉ ଟିକେ ଫେର୍ ଜଏନ୍ କରା ପଡ଼ଲା। ଯେନ୍ଟା ଛୋଟ୍ଟା କାଟିଥିସି, ହେଇଟା ମାନେ ମୁଇଁ ରଖିଥିସି, ଫେର୍ ପଛେ କେବେ କାମ୍କେ ଆଏସି ନା। ତ ଗଲାପଟି ଯେନ୍ତାଟା ହେଲେ ବି ଯେନ୍ଥି ନାଇଁ ହେଲା କପଡ଼ା ତ ଦେଇ ହେବା, ତ ହେଥିର୍ ଲାଗି ମୁଇଁ ରଖିଥିସି। ତ ଦେଖୁନ୍, ଜଏନ୍ କରିଦେଲି। ଆଉ ତାପରେ ଦେଖୁନ୍, ଯେନ୍ ଉପର୍ ସାଇଡ଼୍ ଅଛେ, ଉପର୍ ଆଡ଼ୁ ଦେଖୁନ୍, ଏନ୍ତା କରି ଯେନ୍ଟା ବ୍ୟାକ୍ ଜାଗାରେ, ହେଇଟା ଜାଗାରେ ଦେଖୁନ୍, ଏଟା ଲଗାବି। ଆଉ ଏନ୍ତା କରି ଦୁଇ ପରସ୍ତ କରି ଦେଖୁନ୍ ମୁଡ଼ିଦେବି। ତ ଦୁଇ ପରସ୍ତ କରି ମୁଡ଼ଲେ କାଣା କି ଭିତରେ ଆରୁ କପଡ଼ା କଟା ନାଇଁ ପଡ଼େ, ହେଟାକେ ଏକା ହେମ୍ କରିଦେଲେ ସୁନ୍ଦର୍ ହେସି। ତ ଦେଖୁନ୍, ଏନ୍ତା କରି ବି ଏଇଟା ମୁଇଁ ସିଲେଇଛେଁ। ଆଉ କେତେ କପଡ଼ାରେ ମୁଇଁ ତାମାନେ ଏକ୍ ପରସ୍ତ ବି ସିଲାସି, ଏକ୍ ପରସ୍ତ ସିଲାଲେ ବି ଭଲ୍ ହେସି, ଆଉ ଦୁଇ ପରସ୍ତ ସିଲାଲେ ବି ଭଲ୍ ହେସି। ତ ମୁଇଁ ଭାବିଲି କି ଦୁଇ ପରସ୍ତ କରିଦେସି ବୋଲିକିରି, କାଏଁଥିର୍ ଲାଗି 2 ଇଞ୍ଚର କପଡ଼ା କାଟିଛେଁ ନା, ତ ହେଥିର୍ ଲାଗି। ତ ଏଇଟା ଦେଖୁନ୍, ମୋର୍ ମେସିନ୍ ଏତେ ସେନ୍ତା ହେଲା ନାଇଁ କହନ, 2 ଦିନ୍ ହେଲାନ, ତାର୍ ମାନେ ନାଇଁ ସିଲେଇ ନାଇଁ ପାରବାର୍ ନ, ଆଉ ବିଲକୁଲ ବି ମେସିନ୍ ନିକେ ଯାଇ ବି ନାଇଁ ପାରବାର୍। କାଣା କହେମି ଆଉ କହ, ସିଲେଇ ନିକେ ଯାଇ ନାଇଁ ପାରବାର୍, ଆଉ ସିଲାମି କାଣା? ଆର୍ ମେସିନ୍ ଏନ୍ତା ହେଇଛେ, ଦାନ୍ତି ମୋର୍ ଗଲାନ, ଦାନ୍ତି ବହୁତ୍ ଦିନ ଲଗା ହେଇଥିଲା, ତ ବହୁତ୍ ଟେ ମୁଇଁ ସିଲାଲିନ ବି, ତ ଦାନ୍ତି ପୁରା ତଲକେ ଦବି ଯାଇଛେ। ତ କେନ୍ତା କେଟା ଟିକେ ହେଲା ଯେ କିଏ ଜାନେ, ତ ବିଲକୁଲ ବି ସୂତା ନାଇଁ ଘିଚୁଥାଇ, ସୂତା ଘିଚଲେ ଯାଇକିରି ହେବା ନା, ତ ସୂତା ବିଲକୁଲ ବି ନାଇଁ ଘିଚବା। ଆଉ ହେଥିର୍ ଲାଗି ଟିକେ ଖରାପ୍ ହେଇଗଲାନ, ମତେ ଦେଖାବାର୍ ଅଛି, ଫେରି ନୂଆଟା ଗୁଟେ ଲଗାବାର୍ ଅଛି। ତ ଇହାଛିନ୍ ତ ଏନ୍ତା ଭିଡ଼ିଓ ନାଇଁ ଯାଏ, ହେଥିର୍ ଲାଗି ଯେନ୍ମାନେ ବି ମୋର୍ ଚ୍ୟାନେଲ୍ରେ ଜଏନ୍ ହେଇଛନ୍, ତ ସେମାନେ ନାଇକେଁ ଡେଲି ରୁଟିନ୍ର ବ୍ଲଗ୍ ବି ଦେଖୁନ୍। କାଏଁଥିର୍ ଲାଗି ଇହାଛିନ୍ ଦେଖୁନ୍ ପଞ୍ଚକ ଚାଲିଛେ, ତ ଆମେ ଟିକେ ମନ୍ଦିର୍ ଗୁଡ଼ି ଇଆଡ଼େ ସିଆଡ଼େ ବୁଲୁଛୁଁ, ତ ହେଥିର୍ ଲାଗି ଇଆଡ଼େ ମୁଇଁ ଟିକେ ଧ୍ୟାନ୍ ଦେଇ ନାଇଁ ପାରବାର୍ ନ ସିଲାବାର୍ଟା। ତ ଦେଖୁନ୍, ଏଟା ଦୁଇ ପରସ୍ତ ଯେନ୍ ଗଲାପଟି ଲଗେଇଛେଁ, ଦେଖିପାରୁଥିବେ, ଫେର୍ ବି ଟିକେ ଟିକେ ସୂତା ଘିଚିଲା ଟାଇପ୍ର ହଉଛେ। ସୁଜି ତ ନୂଆଟା ଲଗେଇଥିଲି, ବାକି ଦାନ୍ତିଟା ଖରାପ୍ ହେଇଗଲାନ। ଚାପା ବି ନୂଆଟା ଲଗେଇଥିଲି, ବାକି ଚାପା ଭଲ୍ ହେଇଛେ, ଆରୁ ଦାନ୍ତିଟା ଗଲାନ, ତ ମତେ ଦାନ୍ତି ଟିକେ ଫେରି ଲଗେଇ ନେବାର୍ ଅଛେ। ତ ଏଇଟା ଦେଖୁନ୍, ଏନ୍ତା କରି ହେଇଗଲା। ତ ହରବରେ ଯେନ୍ଟା ଗୁଟେ ସିଲାମି ବଲବ ନେକେଁ ଏନ୍ତା ହିଁ ଅବସ୍ଥା ହେସି। କେତେବେଲେ ମେସିନ୍ ଖରାପ୍ ହେଇଥିବା, କେତେବେଲେ କଇଁଚି ନେଇ ହେଇଥାଏ, ତ ହେନ୍ତା ହେସି। ସବୁ ଜିନିଷ୍ ରଖିଥିବ କିନି, ବାକି ସଜେଇ ରଖିଲେ ହେତା। ବାକି ଏଠାନେ ପାଞ୍ଚ ଲୋକ୍ ବ୍ୟବହାର୍ କରୁଛନ୍। କଇଁଚି ଯଦି ନାଇଁ ରଖିଲି ବେଲେ ଛୁଆମାନେ ଅହରହ ତାଙ୍କର୍ କାଗଜ ପତର୍ କାଟୁଛନ୍। ଯଦି ମନା କର ବେଲେ ନାଇକେଁ ସେମାନେ ନାଇଁ କହନ ଯେନ୍ତା ହେବି ଯେ। ତ ହେଥିର୍ ଲାଗି ଆଉ ତାହାଙ୍କୁ ମୁଇଁ କହି ବି ନାଇଁ ପାରବାନ। ସବୁ ଜିନିଷ୍ ଏନ୍ତା କରସନ୍। ଏବେ ମୁଇଁ କହିଛି କି ଲୁକାସି ଛୁଆମାନଙ୍କର୍ ଠାନୁ, ଜାନିଛ। ଛୁଆମାନଙ୍କର୍ ଠାନୁ ଲୁକାଲେ ବି ସେମାନେ ଯେନ୍ଥି ବି ଆସ୍ବେ, ମେସିନ୍‌କେ ଇଆଡ଼ୁ ସାଡ଼ୁ ହେଲେ ମାଡ଼ିଦେବେ। ତ ହେନ୍ତା ହଉଛି ତାର୍ ମାନେ ଜଏଣ୍ଟ ଫ୍ୟାମିଲିରେ ଥିବ ବେଶୀ ଲୁକ ତ ବେଲେ ବାଧ୍ୟ ହେନ୍ତା ହେସି। ଆର୍ କାଣା ହଉଛେ କି ଏକରେ ମୋର୍ ମେସିନ୍‌ଟା ପୁରା ମେଲା ଜାଗାରେ ଅଛେ କିନି, ତ ହେଥିର୍ ଲାଗି ହିଁ ସମସ୍ତେ ଏଠାନ୍‌କେ ମାଡ଼ି ପକଉଛନ୍। ଆଉ ଦେଖୁନ୍, ମୋର୍ ଗଲା ପଟ୍ଟି ଲାଗିଗଲା। ଆପଣମାନଙ୍କର ସାଙ୍ଗେ କଥା ହେଇକରି ଇହାଛିନ୍ ଦେଖୁନ୍, ମୁଇଁ ଇଟା ହେମ୍ କରି ପକାମି। ସମସ୍ତଙ୍କର୍ ନୁ ଆଜ୍ଞା ହେମ୍ କଲେ ସୁନ୍ଦର୍ ବି ଦିଶସି ଆଉ ଯେ ଭଲ୍ ବି ଲାଗ୍ସି ପିନ୍ଧବାର୍‌କେ। ମୁଇଁ ତ ମୋର୍‌ଟା ଯେତେ ବି କରସି ନିକା, ମୁଇଁ ନିଜେ ଏକା ହେମ୍ କରସି। ବାକି କେତେ ଲୋକକୁ ମୁଇଁ ପଚରାସି, ଯଦି ଗଲାପଟି ବସେଇ ଦେବ ନିକେ, ଇଟା ଯଦି ସିଲେଇ ଦେବ ନିକେ, ଟିକେ ଅଲଗା ହେସି, ଦବେଇ କରି ସିଲେଇ ଦେବଟା। ଆରୁ ହେମ୍ କଲେ ନିକେ ହେଟା ଗୁଟେ ଅଲଗା ହେସି। ତ ଦେଖୁନ୍, ଇଟା ମୁଇଁ ହେମ୍ କରି ପକାମି। ତ ଇନେ ବସିକରି ଏକା ମୁଇଁ ସବୁଥିରେ ହେମ୍ କରି ପକାସି। ହାତରଟା, ହାତ୍ ଘର ବୋଲଛେଁ, ସରି, ହାତ୍ ଆଉ କାଞ୍ଜ ବଟମ୍ ହେନ୍ତାଟା ମାନେ ସବୁ ଇନେ ବସିକରି କରି ପକାସି। ଯଦି ଇନୁ ଉଠିକରି ଗଲି ନିକେ, ମୋର୍ ଜିନିଷ୍ ବି ରହେଲା, ତାର୍ ମାନେ ହେନ୍ତା ହିଁ ହେସି। ତ ଚାଲୁନ୍, ଇହାଛିନି ଟିକେ କାମ୍ ସରୁ। ତ ଏଇଟା ଦେଖୁନ୍, ରନ୍ଧାବଢ଼ା ସରିଗଲା, ଆଉ ତାପରେ ଏଇଟା ମୁଇଁ ଗଲା ଲଗେଇ ବସିଲି ଦେଖୁନ୍, ଆଉ ସାରିଲିନ ଗଲାପଟି ଲଗେଇ ସାରିଲି। ଦେଖୁନ୍, କାଞ୍ଜ ବଟମ୍ ବୋଲଛେଁ, ସରି, କାଣା ହଉଛି ଆଜିକା ବୁଆ। ତ ଗଲାପଟିର ହେମ୍ କରି ସାରିଲିନ ଦେଖୁନ୍। ଆଉ ଇଟା ନାନୀ ଘରେ କାଣା ପଚରଉଛନ୍ ଯେନ୍ଟା କଥାବାର୍ତ୍ତା ହେଇକରି ତାମାନେ ଇଟା ମୁଇଁ ଲଗଉଥିଲି। ଆଉ ଦେଖୁନ୍, ବଟମ୍ ବୁଟମା ସବୁ ମୋର୍ ରେଡ଼ି ହେଇଗଲାନ, କାଞ୍ଜ ବଟମ୍ ସବୁ ଏକେ ସାରିକା ବସିକରି ଲଗେଇ ପକାଲି। ଇଟା ଯେତେବେଲେ ମୁଇଁ ଲଗାଲି ନାଇଁ କେଁ, ଟିକେ ଫିଟିଂ ମାରି ଗଲି ବେଲକେ ଆଉ ମୋର୍ ମେସିନ୍ ବିଲକୁଲ ବି କାମ୍ ନାଇଁ ଦେଲା। ତ ତାହାକେ ଟିକେ ଲାଗେ ତାଲି ଦିନାଦୁ, ଆଉ ଗୁଟେ ଦେଖୁନ୍ ହେଇଗଲା ମୋର୍ ଗଲାପଟି। ଦେଖୁନ୍, ରେଡ଼ି ହେଇଗଲା। ଗୋଲ୍ ଗଲା ଯେନ୍ତା କଲେ ବି ଭଲ୍ ଦିଶସି ଆଉ ସୁନ୍ଦର୍ ହେସି ବି, ଯେତେ ବଡ଼୍ କରବ ନାଇଁ କେଁ ହେତେ ସାଇଜ୍ ହେସି। ତ ଦେଖୁନ୍, ମସ୍ତ ହେଇକରି ମୋର୍ ବ୍ଲାଉଜଟା ହେଇଗଲା। ମୁଇଁ ଆପଣମାନଙ୍କୁ ଦେଖାମି ର ବ୍ୟାକ୍ କ୍ୟାମେରା କରିକରି। ତ ଆଜି ଭିଡ଼ିଓ କେନ୍ତା ଲାଗଲା ଯେ ସିଓର ବତାବେ କମେଣ୍ଟ ବକ୍ସରେ। ଆଉ ଡେଲି ଯେନ୍ ବ୍ଲଗ୍ ଛାଡ଼ମି ବି ଟିକେ ଟିକେ ଦେଖିବେ ଆଉ ଆପଣମାନେ ଟିକେ ଭଲ୍ ପାଇବା ଦେବେ ଆଉ ଟିକେ ସପୋର୍ଟ ବି କରବେ। ତ ଏଟା ଦେଖୁନ୍, ତଲେ ମୁଇଁ ପକେଇକି ଦେଖୁଛେଁ ଭେଲ୍ କେନେ ସାନ୍ ବଡ଼୍ ହେଇଛେ କାଁ ବୋଲିକରି। ଆଉ ଯେତେ ବି କପଡ଼ା ଥିବା ତ କାଟି ହେଇଯିବା, ବାକି ଫିଟିଂ ମେଲାଟା ବିଲକୁଲ ନାଇଁ ହେଲା, ତ ମତେ ଫେର୍ କାନିକେ ଗୁଟେ ଦେବାର୍‌କେ ପଡ଼ବା। ତ ଦେଖୁନ୍, ବ୍ୟାକ୍ କ୍ୟାମେରା କରିକି ଦେଖଉଛେଁ। ତ ଦେଖୁନ୍, କେଡ଼େ ସୁନ୍ଦର ହେଇକିରି ମୋର୍ ବ୍ଲାଉଜ୍ ରେଡ଼ି ହେଇଗଲା। ଆଉ ଦେଖୁନ୍, କେନ୍ତା ଗୋଲ୍ ହେଇକିରି ହେଲା ନା। ତ ଚାର୍ ଖୁଣ୍ଟିଆ ବ୍ୟାଗ୍ ହେତେ ଭଲ୍ ନାଇଁ ଲାଗେ ଦେଖିବେ, ଯେନ୍ତା କଲେ ଗୁଲେଇ ବ୍ୟାଗ୍ ସୁନ୍ଦର ଦିଶସି। ତ ଆଜି ଭିଡ଼ିଓ କେନ୍ତା ଲାଗଲା ବତାବେ। ଯଦି ଭିଡ଼ିଓ ଟିକେ ବି ଭଲ୍ ଲାଗଲା ତ ଲାଇକ୍ ଟିକେ କରିଦେବେ। ଯେନ୍‌ମାନେ ଚ୍ୟାନେଲ୍‌ରେ ନୂଆ ଅଛନ୍, ପ୍ଲିଜ୍ ସବସ୍କ୍ରାଇବ୍ ଟିକେ କରବେ ଆଉ ସପୋର୍ଟ ବି ଟିକେ କରବେ। ଆପଣମାନଙ୍କର ଫ୍ୟାମିଲି ଫ୍ରେଣ୍ଡମାନଙ୍କର ସାଙ୍ଗେ ବି ଟିକେ ସେୟାର କରିଦେବେ। ଆର୍ ଭିଡ଼ିଓକେ ଟିକେ ଫୁଲ୍ ୱାଚ୍ କରିବେ। ରଖୁଛେଁ, ଦେଖାମା ନେକ୍ସଟ ଭିଡ଼ିଓକେ। ଜୁହାର, ଜୟ ମା ସମଲେଇ, ଗୁଡ୍ ନାଇଟ୍।